ତ ମୁଇଁ ଫେର୍ ଥରେ ପହଞ୍ଚି ଗଲି ବରପାଲି ବୁନକର ଆଜ୍ଞାକର ଘରକେ। ନା ତ ଆପଣମାନେ ସମସ୍ତେ ଜାନିଛନ୍ ଠାକୁର ଭାଇ। କାହିଁ ଗଲେ ଠାକୁର ଭାଇ, ଜୁହାର, କେନ୍ତା ଅଛ? ଭଲ ଅଛେ। ସବୁ ଭିଡିଓରେ ତ କମାଲ ଧମାଲ ବବାଲ ମଚେଇ ନଉଛ। ଖତରା ଖତରା କଲେକ୍ସନ ଆନୁଛନ୍। ଇଥର କେନ୍ତା କଲେକ୍ସନ ଆନିଛନ୍? ଏଥର ଆଇଛେ ଆମର ପେଚର ଶାଢୀ, ଥାନ କପଡ଼ା। ହଁ। ସବୁ ଅଛି। ପେଚର ଶାଢୀ କେତେ ଭିତରେ ମିଲବା? 1500ରୁ ଇହାଦେ ଦେଖମା 2400। କାଁ ବୋଇଲେ 1500ରେ ପେଚର ଶାଢୀ? ହଁ। ସେଟା ଫେର୍ କେନ୍ତାଟା? ମାଛ ଧଡ଼ି। ମାଛ ଧଡ଼ି। ହଁ, ମାଛ ଧଡ଼ି। କାଇଁ ସେ? ଆରେ ଦେଖୁନ୍। ସାଇନିଂ ବାଲା। ଆରେ ଦେଖୁନ୍, ସାଇନିଂ ଧଡ଼ି, ମାଛ ଧଡ଼ି 1500 ଟଙ୍କାରେ। ଆଉ ଥାନ କପଡ଼ା? ଥାନ କପଡ଼ା 200ରୁ 700 ଦେଖ। 200 ଟଙ୍କାରୁ 700। 700। ମାର୍କେଟ ଥି ଛାଏଲେ। ଆଉ କୁର୍ତ୍ତୀର କାଣା ଅଛି? ଯେନ୍ତା ଦେଖସୁଁ ସବୁ 650ରୁ 1050। ତ ଭିଡିଓରେ ବନିଥଉନ୍, କେନ୍ତା କେନ୍ତା କଲେକ୍ସନ ମାନେ ଆସିଛେ, ସବୁ କିଛି ଆପଣ ମାନେ ଜାନି ପାରବେ। ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ। ତ ଭିଡିଓ ଷ୍ଟାର୍ଟିଂରେ ଆମେ ସୋନପୁରୀ ଥାନ କପଡ଼ା କଲେକ୍ସନ ମାନେ ଦେଖମା। ଦେଖୁନ୍, ଯେନ୍ତା ଠାକୁର ଭାଇ ବତାଲେ, ଇଟା କେତେ ଲଗାବେ? ମାତ୍ର 200। ମାତ୍ର 200 ଟଙ୍କାରେ ସୋନପୁରୀ ଥାନ କପଡ଼ା। ଆରେ ଭାଇ, ଇଟା ଲହରୀ ବାଲା, ହଁ। ଇଟା ବି 200। ଇଟା ବି 200। ଦେଖୁନ୍, ଏରିଆ ଥି ଚହଲ ମଚାଲା, ଆଇ ଏରିଆ ଦୁଲକିବା କୁହଲିବା। ଇଟା ବି 200 ଟଙ୍କା, ପୁରା ଧୁଇଲ ଛୁଟି ଯିବା। କଲେକ୍ସନ ଦେଖୁନ୍, 200 ଟଙ୍କାରେ ସୋନପୁରୀ ଥାନ। ଇଟା ତ 250 ଟଙ୍କା ହେଇଛେ। 200। 200 ଟଙ୍କା, 200 ଟଙ୍କାରେ ସୋନପୁରୀ ଥାନ କପଡ଼ା। ଦେଖୁନ୍, ସୋନପୁରୀ ଥାନ, 200। 200। 200 ଟଙ୍କା। ସବୁ କଲର ବାହାରବା। କଲର ମାନେ ବାହାରିବା ନାଇଁ? ଦେଖୁନ୍, ଲହରୀ ବାଲା ଥାନ, 200। 200। 200 ଟଙ୍କା। ଡିଜାଇନ ଦେଖି ପାରୁଛନ୍, ଦେଖୁନ୍, ଇଟା ବି 200 ଟଙ୍କା। କଲର ଭେରାଇଟି ମାନେ ସବୁ ଦେଖୁନ୍, ଥାନ କପଡ଼ାର। ଇଟା ବି ଆସବା 200 ଟଙ୍କା। ଆସୁନ୍ ସମସ୍ତେ। 230। ଆଚ୍ଛା, ଦେଖୁନ୍, ଏଇଟା ସେ ପେପର ଡିଜାଇନ ରହୁଛେ। ସବୁ କଲର ବାହାରବା। ଇ ପେପର ଡିଜାଇନ ବାଲା ବି? 230। ଆଚ୍ଛା, ଇ ପେପର ଡିଜାଇନ 230। ହଁ। ମାର୍କେଟ ଥି ଛାଏଲେ। ଆଉ ଟିକେ ଉଞ୍ଚା ଦାମରେ କାଣା ବାହାରିବା? 600ର ଦେଖୁନ୍। ଆଚ୍ଛା, 600ର ଭେରାଇଟି। ଦେଖୁନ୍, ଟେରାକୋଟା ଡିଜାଇନ ରହୁଛେ। 600। ଆଉ ଗୋଟେ କାଣା ଗୋଟେ ପ୍ୟାଟର୍ନ ପଡ଼ିଛେ। ଏଇଟା 600 ଟଙ୍କା ପର ମିଟର। ପର ମିଟର 600। ଦେଖୁନ୍, ଏଇଟା ଗୁଟା ଗୁଟା ଥାନ ଅଛେ, ପୁରା ଗୁଟା ଗୁଟା ଥାନ ହେ। ଏଇଟା ବି 600। ଦେଖୁନ୍, ଏଇଟା ବି 600 ଟଙ୍କାରେ ଆପଣମାନେ ପାଇବେ। ସବୁ ହୋଲସେଲ ଦାମ ବି ଶସ୍ତାରେ ଘିନି ନଉନ୍ ଠାକୁର ଭାଇକର ଘରୁ। ଦେଖୁନ୍ କଲେକ୍ସନ। ୱାଓ, କେତେ ବୋଇଲେ? 700। 700 ଟଙ୍କା। ଦେଖି ପାରୁଛନ୍? ଆର୍ ଇଟା ଗୋଟେ, ଇଟା ବି 700। ଦେଖୁନ୍, 700 ଟଙ୍କା ରେଞ୍ଜରେ ଆସୁଛେ। ଆର୍ ଇଟା ଗୋଟେ ସପ୍ଟା ଉପରେ ଦେଖଉଛନ୍। 350। କେତେ? 350। 350 ଟଙ୍କା। କେତେ? 250। ଓ ଭାଇ, ଅଫିସିଆଲ ପ୍ୟାଟର୍ନ 250 ଟଙ୍କା। ଥାନ କଲେକ୍ସନ ସରଲା। ତ ଇହାଦେ ଆମେ ଦେଖମା କୁର୍ତ୍ତୀର ନୂଆ କଲେକ୍ସନ। ଦେଖୁନ୍, ଯେନ୍ତା କି ଆପଣମାନେ ସମସ୍ତେ ଜାନିଛନ୍, 650 ଟଙ୍କାରୁ ଷ୍ଟାର୍ଟିଂ ହେ, ଆଉ ଯେନ୍ ସାଇଜ ବି ନଉନ୍ 650, ଯେନ୍ ସାଇଜ ବି ଆପଣମାନେ ନେବେ 650। ଦେଖୁନ୍ ଭେରାଇଟି। କେତେ? 42। 42 ସାଇଜ, ହେଇ 650। ହଁ। ଦେଖୁନ୍, କେନ୍ସି ଠାନେ ନାଇଁ ମିଲେ ଏତ୍କି ହେଭି ସାଇଜ 650 ଟଙ୍କାରେ। ଦେଖୁନ୍, ଆର୍ ଗୁଟେ heavy size 650, heavy size collection 650 ଟଙ୍କା। ଦେଖୁନ୍, ହେଭି ହେଭି ଏ ସାଇଜ 650 ଟଙ୍କାରେ। ତ ଆପଣମାନଙ୍କୁ ଲେଟେଷ୍ଟ ଦେଖା ହଉଛେ, ନୂଆ କାଣା ଆସିଛେ, 650। ଇ ସବୁ ଠାକୁର ଭାଇଙ୍କର ନିଜର ଷ୍ଟିଚିଂ କରାଲା କଲେକ୍ସନ ହେ। ଦେଖୁନ୍, 650, 650 ଟଙ୍କାରେ ସମ୍ବଲପୁରୀ କୁର୍ତ୍ତି। ଯେନ୍ ସାଇଜ ବି ନେବେ 650, ଯେନ୍ ସାଇଜ ବି ନେବେ 650। ଦେଖୁନ୍ କଲେକ୍ସନ ଭେରାଇଟି। ଇଟା ବୋଥ ସାଇଡ୍ ହେ କେଟା? ଆଚ୍ଛା, ୱାନ୍ ସାଇଡ୍ ହେ। 850। 850 ଟଙ୍କା। ଦେଖୁନ୍ କେତେ ସୁନ୍ଦର ହେଇଛେ। ଇଟା ପଡ଼ବା? 850। 850 ଟଙ୍କା। ଦେଖଲେ, ଆର୍ ଦେଖୁନ୍, ଇଟା ଗୁଟେ କେନ୍ତା କଲେକ୍ସନ ହେ। ଇଟା ବି ପଡ଼ବା ଆମକୁ କେତେ? 850। 850 ଟଙ୍କା। ଦେଖଲେ, ଆର୍ ଇଟା ଗୁଟେ କେନ୍ତା ଡିଜାଇନ ହେଇଛେ, ୱାଓ, ମସ୍ତ ମସ୍ତ କଲେକ୍ସନ ବାହାରିଛେ ଇଥର। 850। 850। 850। ଦେଖୁନ୍, ସମାନ ଦାମରେ ସବୁ ସାଇଜରେ ଆସୁଛେ। ଇଟା ଗୁଟେ ଆସବା। ଆଚ୍ଛା, ଇଟା କେତେ ପଡ଼ବା? 850। 850। 40 ସାଇଜରେ ଅଛେ, ଦେଖୁନ୍, 40 ସାଇଜରେ 850। ଇଟା ଲଗେଇଦେବେ ଆମକୁ। 850। ଇଟା 850। ସାଇଜ ତ ଦେଖୁନ୍, ଇଟା ଅଛେ 44 ସାଇଜ। ତାପରେ ଘେର ବାଲା ଦେଖୁନ୍। ଆଚ୍ଛା, ତ ଇହାଦେ ଆମେ ଦେଖମା ଘେର୍ ବାଲା। ଠାକୁର ଭାଇ, ଟିକେ ଧରି ରଖ। ଦେଖୁନ୍ କଲେକ୍ସନ୍, ଘେର୍ ବାଲା ସମ୍ବଲପୁରୀ କୁର୍ତ୍ତି। ଆର୍ ଆମକୁ ଇଟା ପଡ଼ିଯିବା 1050। 1050। ଗଲା ଥର ପୁରା କୁହନେ ବବାଲ ହେଇଯାଇଥିଲା 1050ରେ କୁର୍ତ୍ତି ବେଲେ। ଦେଖୁନ୍, ପୁରା ଚହଲ ମଚେଇ ନେଇଥିଲା ଆଜ୍ଞା ଭାଇକର କଲେକ୍ସନ୍। ଦେଖୁନ୍, 1050ରେ ଘେର୍ ବାଲା କୁର୍ତ୍ତି, ଗାଉନ ଦେଖୁନ୍ 1050। ଆସୁନ୍ ବରପାଲିକେ, ବରପାଲି ଛଡ଼ା ଆଉ କେନ୍ସି ଠାନେ ନାଇଁ ମିଲେ 1050 ଟଙ୍କାରେ ଗାଉନ। ଦେଖୁନ୍, 1050 ଟଙ୍କାରେ ଗାଉନ। ଓ ଭାଇ! 1050। 1050। ଦେଖୁନ୍, କେନ୍ତା ଇଟା ପେଚୱାର୍କ ହେଇଛେ ଦେଖି ପାରୁଛନ୍। 1050ରେ ଗାଉନ। ଓ ଭାଇ! 1050 ଟଙ୍କାରେ ଗାଉନ। ଦେଖୁନ୍, ସମ୍ବଲପୁରୀ ଗାଉନ, 1050। ଓହୋ, ଦେଖୁନ୍, ଆ ତେରିକା ଦେଖୁନ୍, କଲେକ୍ସନ୍ ଦେଖୁନ୍, 1050। ଦେଖଲେ ଆର୍ ଗୁଟେ ସୁନ୍ଦର କଲେକ୍ସନ୍ ଦେଖୁନ୍। ଏଟା ବହୁତ ଡିମାଣ୍ଡ ଥିଲା, ଏଟା ପାଞ୍ଚ ପିସ୍, ଏଥିର ପାଞ୍ଚଟା କଲର ହେଇଛି ଏଥିର। ଗୁଟେ ଡିଜାଇନରେ? ଗୁଟେ ଡିଜାଇନ ପାଞ୍ଚଟା କଲର। 1050। ଓରେ ଭାଇ, ଦେଖୁନ୍ କଲେକ୍ସନ୍, 1050 ଟଙ୍କାରେ ଆପଣମାନେ ପାଇବେ। ଦେଖୁନ୍, ଇ ସବୁ ହୋଲସେଲ ଦାମ ହେ, ରିଟେଲର ଦାମ ନୁହେଁ। ଠାକୁର ଭାଇ, ଖଣେ ଅଧେ ନେବା ଲୋକକୁ ମିଲବା କି କେନ୍ତା? ମିଲବା, ଆରାମ ସେ। ଆରାମ ସେ ମିଲବା। ଏଥର ଆମେ ଦେଖମା ଶାଢ଼ୀ। ଶାଢ଼ୀ। କାଣା, କାଏଁ ଶାଢ଼ୀ? ପେଚୱାର୍କ ଶାଢ଼ୀ। ଆର୍ ଦେଖୁନ୍, ଠାକୁର ଭାଇ ଘରେ ପ୍ରିଣ୍ଟେଡ ଶାଢ଼ୀ ମାନେ ବି ରଖଲେନ, ଆପଣମାନେ ଆସଲେ ପାଇପାରବେ ବିହାଘରିଆ ବ୍ୟବହାର ଦେବାର ଲାଗି। ଆର୍ ଦେଖୁନ୍, ଡବା ଶାଢ଼ୀ ବି ରଖିଛନ୍, ଆଉ ଇନେ ଅଛେ ଫ୍ୟାନ୍ସି ଶାଢ଼ୀ ମାନେ, ସବୁ କିଛି ଭେରାଇଟି ଏଥର ମେଣ୍ଟେନ କଲେନ। ଇଟା ଗୁଟେ ଦେଖୁନ୍, କ୍ୟାଟଲଗ। କ୍ୟାଟଲଗର ଇଟା ହେଇଛେ ଖାଲି। ଠାକୁର ଭାଇ, ପୁରା ଇ ହିସାବେ ଶାଢ଼ୀ ମିଲବା ତ? ସେମ୍। ପକ୍କା? ଦେଖୁନ୍, ଶାଢ଼ୀ କେନ୍ତା ହେଇଛେ। ତ ଆପଣମାନେ ଇ ଶାଢ଼ୀ ଇହାଦେ ଦେଖୁନ୍, ପୁରା ଇ କ୍ୟାଟଲଗ ହିସାବେ ବାହାରିବା। ଦେଖୁନ୍, ସିଲ୍କ, ଇଟା ସିଲ୍କ ନୁହେଁ, ସୂତା ଏ, ସୂତା ଏ। ଦେଖୁନ୍, ଆପଣମାନକୁ ପୁରା ସିଲ୍କ ଲେଖେନ୍ ଲାଗବା, ସିଲ୍କ ବାଲା ବି ମିଲବା, ସାଇନିଂ ଧଡ଼ି। ଆଚ୍ଛା, ଇଟା ପଡ଼ବା ଆମକୁ? ଏଟା 2400। ଇଟା 2400। ଏ ଡିଜାଇନର ପଛେ ତିନିଟା ଆଇଛି। ଦେଖୁନ୍, ଗୁଟେ ଡିଜାଇନରେ ତିନିଟା ଆସିଛେ। ଦେଖି ପାରୁଛନ୍, 2400 ରେଞ୍ଜ ଅଛେ। ତିନିଟା, ତିନିଟା। ଆର୍ ଦେଖମା, ଆରେ ୱାହ, ଦେଖୁନ୍, ଇଟା ଏ ସାଇନିଂ ଧଡ଼ି। ସାଇନିଂ ଧଡ଼ି ଦେଖୁନ୍, ଦେଖି ପାରୁଛନ୍ କେନ୍ତା କାମ ହେଇଛେ। 2400। ନାଇଁ, ନାଇଁ। ଇଟା 1500। ଆ ତେରିକା ଦେଖୁନ୍, କଲେକ୍ସନ୍ ପଲେଇ ଆଏଲା 1500 ଟଙ୍କାରେ ସାଇନିଂ ଧଡ଼ି ପେଚୱାର୍କ ଶାଢ଼ୀ, ମାଛ ଡିଜାଇନରେ। ଦେଖୁନ୍, 1500। 1500, 1500। ଗୁଟେ ଯେନ୍ଟା ପସନ୍ଦ କରବେ ସେଟା ହିଁ ଫଟୋ ଦିଆହେବା, ବାକି ସବୁ ତ ଫଟୋ ଦେଇ ନା ହୁଏ। ଯେନ୍ଟା ପସନ୍ଦ କରବେ ସେଟା ଫୁଲ୍ ଫଟୋ ପଠେଇଲେ ବୋଲେ ଫୁଲ୍ ଫଟୋ ଦିଆହେବା। ଠିକ୍। ତ ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସେ ତାର୍ ଫୁଲ୍ ଫଟୋ ମାଗବେ ତ ମିଲବା, ବାକି ସବୁଥିର୍ ଫଟୋ ନାଇଁ ମିଲେ। ତ ଇତାର ଦାମ ବି ଲଗାବେ ଆମକୁ 1500। 1500। ଆର୍ ଇହାଦେ ଇଟା ଯେନ୍ ଦେଖଉଛନ୍, 1500 ଟଙ୍କା। ଦେଖି ପାରୁଛନ୍ ତ ଠାକୁର ଭାଇ, ପହେଲା ଆଜି ଭିଡ଼ିଓରେ କ୍ଲିୟର କରୁନ୍। ଇଆଡ଼େ ଦେଖୁନ୍, କମେଣ୍ଟ କରୁଛନ୍, ରିପ୍ଲାଏ ନାଇଁ ଦେବାର୍, ତାହାକୁ କାଣା ମେସେଜ ଦେବେ? ତାକୁ ବୋଇଲେ ମେସେଜ ତ ରିପ୍ଲାଏ ଦେଇ ନାଇଁ ହେବାର୍, ଗ୍ରୁପରେ ଯେନ୍ଟା ଅଛେ, ନ ଜଏନ୍ କଲେ ମିଲବା ଫଟୋ ମାନେ। ମାନେ ଅସୁବିଧା କାଣା ହଉଛେ? ଅସୁବିଧା ହେଲେ ମେସେଜର ରିପ୍ଲାଏ ନାଇଁ ଦେଇ ହେବାର୍। କାଣା ଅସୁବିଧା କାଣା ହଉଛେ, ଆମକୁ କ୍ଲିୟର ହିସାବେ କହୁନ୍। ତା ବୋଇଲେ କଷ୍ଟମର ରହିଛନ୍, କେତେବେଲେ ଭିଡ଼ ହେଇଯାଉଛେ। ଆଚ୍ଛା, ଆଚ୍ଛା, ସେଥିର୍ ଲାଗି ବୋଲି ରିପ୍ଲାଏ ଦେଇ ନାଇଁ ପାରବାର୍। ଆର୍ ଏନ୍ତା କିଛି ନାଇଁ ନା ତ? ନାଇଁ, ନାଇଁ। ଆଚ୍ଛା, ଠିକ୍। ତ ଆପଣମାନେ ବି ଟିକେ ଠାକୁର ଭାଇକେ ବୁଝବାର୍ ଚେଷ୍ଟା କରୁନ୍। ସବୁବେଲେ ଗ୍ରାହକ ରହୁଛନ୍, ତ ମେସେଜ ରିପ୍ଲାଏ ଦେଇ ନାଇଁ ପାରବାର୍। ଇଟା ପଡ଼ବା ଆମକୁ 1500। 1500। ଦେଖୁନ୍, ଇଟା ବି 1500। 1500 ଟଙ୍କାରେ ପେଚୱାର୍କ ଶାଢ଼ୀ ଦେଖି ପାରୁଛନ୍। ଆରେ ୱାହ, ସପ୍ଟା ଉପରେ କାମ ହେଇଛେ। ଦେଖୁନ୍, ଇଟା କେତେ? 1800? ନାଇଁ, ନାଇଁ, 1500। 1500, 1500। ଦେଖୁନ୍, 1500 ଟଙ୍କାରେ ପେଚୱାର୍କ ଶାଢ଼ୀ, ସବୁ ମାଛ ଡିଜାଇନରେ ଆସୁଛେ। ଏଥର ସବୁ ନୂଆ ଆଇଛେ। ଇଥର ସବୁ ନୂଆ ଆସିଛେ। ସବୁ ନୂଆ ଆଇଛେ। ଦେଖୁନ୍ କଲେକ୍ସନ୍, 1500। ଯେନ୍ଟା ଦେଖବେ ନେବେ 1500। ଆର୍ ଗୁଟେ ଦେଖୁନ୍ କଲେକ୍ସନ୍, ୱାଓ, କାମ ଦେଖୁନ୍ ସାର୍, ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରବେ। ମାତ୍ର ଏଇଟା 1500। 1500 ଟଙ୍କା। ଦେଖୁନ୍, 1500 ଟଙ୍କାରେ ଭେରାଇଟି। ଇଟା ଗୁଟେ ବଢ଼ିଆ କଲେକ୍ସନ୍ ଦେଖଉଛନ୍। ଦେଖୁନ୍, କାମ କେନ୍ତା ହେଇଛେ। ଆରେ ରେ ରେ, ଦେଖୁନ୍, ପୁରା ଖୁଲିଲେ ନ, ଖୁଲି ନେଲେ ନ ଠାକୁର ଭାଇ। ଦେଖୁନ୍, 1500 ରେଞ୍ଜ ରହୁଛେ, ଦେଖି ପାରୁଛନ୍। ଆରେ ଭାଇ, ଇଟା ପକ୍କା 1500 ନୁ ଅଧିକା ପଡ଼ବା। ନାଇଁ, ହେତେ। 1500? ସେମ୍। ଦେଖୁନ୍, ସେମ୍ ଦାମ ରହୁଛେ। ଦେଖୁନ୍, ସାଇନିଂ ଧଡ଼ି ଏ, ଦେଖି ପାରୁଛନ୍, ମାଛ ଡିଜାଇନ, ତାରା ଡିଜାଇନ ରହୁଛେ। 1500 ଟଙ୍କାରେ ଆସୁଛେ ପେଚୱାର୍କ ଶାଢ଼ୀ। ଆର୍ ଗୁଟେ ଦେଖୁନ୍, ଶାଢ଼ୀ, ସେମ୍, 1500। ସେମ୍, 1500, ରୁଦ୍ରାକ୍ଷ ଡିଜାଇନ ରହୁଛେ, 1500। ଆରେ ବାହ, ଫୁଲ୍ ହେଭି କଲେକ୍ସନ ଏ। ଦେଖୁନ୍, ପୁରା ମହଙ୍ଗା ମହଙ୍ଗା ସମ୍ବଲପୁରୀ ଥାନ କପଡ଼ା ପଡ଼ିଛେ। କେତେ? 1500। 1500। ଦେଖୁନ୍, ସାଇନିଂ ଧଡ଼ି ପଡ଼ିଛେ, 1500 ଟଙ୍କାରେ ଆସୁଛେ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ତାହେଲେ ସବୁ ଡବଲ ୱାଓ ଲେଖା ବନା ହେଇଛେ। ଟପେ ଟପ୍ କଲେକ୍ସନ ଦେଖୁନ୍, ସାଇନିଂ ଧଡ଼ି ରହୁଛେ, 1500, 1500 ଟଙ୍କା। ମାନବାକେ ପଡ଼ବା। ଏଟା ଯେନ୍ ଥିଲା। ଏ ଭାଇ, ଇଟା ସେ ଆଏ 1200 ଟଙ୍କାର ପେଚୱାର୍କ ଶାଢ଼ୀ। ଦେଖୁନ୍, ଆର ଥର ଆପଣମାନେ ବହୁତଟେ କମେଣ୍ଟ କରିଥିଲେ, ସରି ଯାଇଥିଲା, ଫେର୍ ଥରେ ଆସି ଯାଇଛେ। କାମ ଚାଲିଛେ, ଫେର୍ ମିଳିଯିବ। ଫେର୍ କାମ ଚାଲିଛେ। ଆଚ୍ଛା, ଦେଖୁନ୍, ତ ଇଟା ଗୁଟେ ଦେଖମା। ଆରେ ୱାହ, ଦେଖୁନ୍ କଲେକ୍ସନ। ଇଟା ବି 1200? ନାଇଁ, 1500। ଇଟା 1500 ନାଇଁ? ଦେଖୁନ୍, ଓ ଭାଇ, 1200, 1500 ଟଙ୍କାରେ ପେଚୱାର୍କ ଶାଢ଼ୀ, ବିଶ୍ୱାସ ନାଇଁ ହେବାର୍। କମେଣ୍ଟ ଆପଣମାନେ କରୁଛନ୍, ଇଟା ଠକ ଆଏ, ମିଛ ଆଏ ବୋଲୁଛନ୍। କିଛି ଠକା ବଣା ନୁହେଁ, ସବୁ ରିଏଲ ଆଏ। 1500। ଦେଖୁନ୍, 1500 ଟଙ୍କାରେ କଲେକ୍ସନ ଦେଖୁନ୍। 1600। ଇଟା 1600। ଆଚ୍ଛା, ଇ କଲେକ୍ସନ ଆପଣମାନଙ୍କୁ 1600 ଟଙ୍କା ପଡ଼ବା। ଆର୍ ଗୁଟେ ଭେରାଇଟି ଦେଖୁନ୍, ସପ୍ଟା ପଡ଼ିଛେ। ଏଟା ମାତ୍ର 2000। 2000 ଟଙ୍କା। ଇଏ ବି ସପ୍ଟା। ଦେଖୁନ୍, ଆପଣଙ୍କୁ କୁଞ୍ଚରେ କାମ ମିଲୁଛେ। 2000 ନାଇଁ? 2000 ରହୁଛେ। ଆର୍ ଦେଖମା କେନ୍ତା କଲେକ୍ସନ ଆନିଛନ୍। ସବୁ ଆଜ୍ଞାକର ନିଜର କଲେକ୍ସନ ଏ। ଆର୍ ସବୁ ନୂଆ ବି ଏଥର ସବୁ। ନୂଆ। ଆଚ୍ଛା ଠାକୁର ଭାଇ, କମେଣ୍ଟ କରୁଛନ୍, ବେପାର ଲାଗି ଘିନଲେ ତାହାକୁ ଦେବେ କି ନାଇଁ? ଆରାମ ସେ ମିଲବା। ମିଲବା ତ? ପକ୍କା ମିଲବା? ମିଲବା ଆରାମ। ଚଲୋ ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି, ଇତାର କାମ ଦେଖିନେମା, ଆଉ ଦାମ ବି ଜାନମା। ଦେଖୁନ୍। 1900। 1900, 1900 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ, ପାଟଲି ଡିଜାଇନ ହେଇଛେ ନାଇଁ? ପାଟଲି ଡିଜାଇନ ହେଇଛେ। ଦେଖୁନ୍, ଫୁଲ୍ ପଶାପାଲି ସମ୍ବଲପୁରୀ ପେଚୱାର୍କ ଶାଢ଼ୀ, ଇତାର ବି ଦାମ ଦେଖମା, ଆଉ କାମ ଦେଖମା। 1500। ଠାକୁର ଭାଇ, 1500 ତ? ମାତ୍ର 1500 ଟଙ୍କା। ଦେଖଲେ, ଆରେ ବାହ, ଏକ ସେ ବଢ଼କର ଏକ କଲେକ୍ସନ ମାନେ ବାହାରୁଛେ। ସବୁ ଶାଢ଼ୀର ଧଡ଼ି କାମ ଅଲଗ ହିସାବେ ଅଛେ। ଦେଖୁନ୍। ଆର୍ 1500 ନା? ଠିକ୍, 1500 ରେଞ୍ଜ ରହୁଛେ। ତ ଦେଖମା ଆଉ କେନ୍ତା କଲେକ୍ସନ ମାନେ ବାହାରୁଛେ। ତ ଆପଣମାନେ ଜଲଦି ଜଲଦି ଯୋଗାଯୋଗ କରୁନ୍। ଡେରି କରବେ ତ ବେପାରୀ ଆଜ୍ଞା ଘରେ ସାଙ୍ଗେ ସାଙ୍ଗେ ଘିନିକି ନେଇ ଯାଉଛନ୍। ଆପଣମାନେ ଫେର୍ କଲେକ୍ସନ ପାଇବାଟା ମୁସ୍କିଲ ହେଇଯିବା। 1500 ଟଙ୍କା, 1500 ଟଙ୍କା। ଦେଖୁନ୍ କଲେକ୍ସନ। ଇଟା ବି ପଡ଼ବା ଆମକୁ 1500? 1300। 1300 ଟଙ୍କାରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ। ଆଚ୍ଛା, କମେଣ୍ଟ କରୁଛନ୍, ଆମକୁ କଲେକ୍ସନ ମିଲବାର ନାଇଁ, ଯେତେବେଲେ ଫୋନ ମେସେଜ କରଲେ କହୁଛନ୍ ସରିଗଲା ବୋଲଛନ୍। ନାଇଁ, ଭିଡିଓ ଦେଖିଲେ ସାଙ୍ଗେ ସାଙ୍ଗେ ବୁକିଂ ହେଉଛି କି ନାଇଁ? ଏନ୍ତା ହେ? ହଁ। ତ ଦେରି ନାଇଁ କରୁନ୍, ଭିଡିଓ ଅପଲୋଡ ହଉନ୍ ସାର୍, ଅର୍ଡର କରୁନ୍, ନାଇଁ କେଁ? ଇଟା 5 ମିନିଟ୍ ନାଇଁ ସାଙ୍ଗେ ସାଙ୍ଗେ ବୁକ୍ ହେଇଯାଉଛି। 5 ମିନିଟ୍ ଭିତରେ ବୁକ୍ ହେଇଯାଉଛେ। ବାପ ରେ ବାପ। 5 ମିନିଟ୍ ନାଇଁ ଗଲା, ସବୁ ସାଙ୍ଗେ ସାଙ୍ଗେ ବୁକ୍ ହେଇଗଲା। ଗଲା ଭିଡିଓ 5 ମିନିଟ୍ ଭିତରେ ଖତମ। ଅଧା ଘଣ୍ଟା ଘଣ୍ଟେ ପରେ ଫେର କଲ୍ କଲେ ଆର୍ ନାଇଁ ହେଲା ସେ। ଇଏ ବାପ ରେ, ଦେଖୁନ୍ ତ, ଆପଣମାନେ ଘଣ୍ଟେ ଭିତରେ ଯାହା ଘିନବେ ଘିନବେ, ତାର ବାଦେ ଆଉ ନାଇଁ ମିଲେ। ଭିଡିଓ ଦେଖବାର୍ ଲାଗି ଅର୍ଡର। ଆରେ, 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 ମା ଖତରା କଥା କହୁଛନ୍। ଦେଖୁନ୍ ଡିଜାଇନ ଦେଖୁନ୍, ଇତାର ଦାମ ଆମକୁ କ୍ଲିୟର କରବେ। ଏଟା 1900, ଡବଲ ଧଡ଼ି। ଇଟା ଡବଲ ଧଡ଼ି 1900, 1900 ଟଙ୍କା। ଆରେ ବାହ, ଦେଖୁନ୍ ଭେରାଇଟି ମାନେ ସବୁ ଆଜ୍ଞାକର ନିଜର ଡିଜାଇନରେ ସବୁ ଷ୍ଟିଚିଂ ହଉଛେ, ନିଜର ପ୍ରଡକ୍ସନ ଏ। ଦେଖୁନ୍, ନିଜର ପ୍ରଡକ୍ସନ କଲେକ୍ସନ ଏ। ଦେଖୁନ୍। ଆଚ୍ଛା, ଆମକୁ ଇଟା ପଡ଼ିଯିବା 1500। 1500 ଟଙ୍କା। ଦେଖିପାରଲେ? ଆର୍ ଇଟା ଗୁଟେ ଡିଜାଇନ ଦେଖୁନ୍। ତ ଆର୍ ଗୁଡ଼ାଦୁ କଲେକ୍ସନ ରହେଲା। ଦେଖୁନ୍, ଇଟା କେତେ? 1500। 1500 ଟଙ୍କା। ଦେଖୁନ୍ କଲେକ୍ସନ ମାନେ ସବୁ ଆପଣମାନେ ହୋଲସେଲ ଦାମ ନୁ ବି ଶସ୍ତାରେ ପାଇବେ। ଦେଖୁନ୍ ଇ କଲେକ୍ସନ। 1300। ମାତ୍ର 1300। 1300 ଟଙ୍କା। ଦେଖୁନ୍, 1300 ରେଞ୍ଜରେ ଆସୁଛେ। ଦେଖୁନ୍, 1300। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଆଚ୍ଛା, ଲାଷ୍ଟ କଲେକ୍ସନ ଦେଖବାର ଆଗରୁ ଇଥର ଥାନ କପଡ଼ା ନୂଆ କିଛି ବାହାରିଛେ? ଥାନ ଯେନ୍ଟା ନିଜର ବୁନଲାଟା? ନାଇଁ ବାହାରି, ବାହାରବା। ଇଥର ନାଇଁ ବାହାରି? ନାଇଁ ବାହାରି। କାମ ଚାଲିଛେ ନାଇଁ? କାମ ଚାଲିଛେ। ଦେଖୁନ୍। ଆଚ୍ଛା, ଇଟା ପାଟଲି ମଡେଲ? ଆଚ୍ଛା, ଆଚ୍ଛା, ଦେଖୁନ୍। ଦେଖି ଦେଖୁନ୍ ଭଲସେ। ବଢ଼ିଆ ଦେଖୁନ୍, ଆପଣଙ୍କୁ ଘେର୍ ଥି ଏନ୍ତା କାମ ମିଲବା ନାଇଁ? ଆଚ୍ଛା। ମାତ୍ର 3100। ଫାଇନାଲ କେତେ? 3100। 3100 ଟଙ୍କା। ତ ଆଜିର ଭିଡିଓ ବହୁତ ଛୋଟ ଥିଲା, ଆଉ ଭିଡିଓ ମତେ ବହୁତ ମଜା ଲାଗଲା ଆଜିର କଲେକ୍ସନ ଦେଖିକିରି, ଆଉ ଦାମ ମାନେ କାଣା କହେମି, ପୁରା ସରପ୍ରାଇଜ କରି ଦେଇଛନ୍। ତ ଜଲଦି ଜଲଦି କମେଣ୍ଟ କରି ଜଣାଉନ୍ ଆପଣଙ୍କୁ ଆଜିର ଭିଡିଓ କେନ୍ତା ଲାଗଲା। ଠାକୁର ଭାଇ, କାଣା ମେସେଜ ଦେବାକେ ଚାହୁଁଛନ୍? ପହଲା ଜୁହାର କର୍ମା, ପଛେ ଜୁହାର କର୍ମା, ପହଲା ମେସେଜ ଦଉନ୍, କାଣା କହେବାକେ ଚାହୁଁଛନ୍? ମେସେଜ କାଣା, ଯେନ୍ଟା ଭାବୁଛେ ଏଟା ମତେ ପଠଉନ୍, ଯେନ୍ଟା ଦେଖୁଛନ୍। ହଁ। ଆଉ ମେସେଜ ତ ଶୁନକରି ରିପ୍ଲାଏ ଦେଇ ନାଇଁ ହେବାର୍ ଭଲସେ। ହଁ। ଆଉ ଯେନ୍ଟା ହଉଛେ ଫଟୋ ମାରଲେ ଫଟୋ ମିଲିଯିବା। ଚଲୋ, ମାନେ ଯେନ୍ଟା ଭଲ୍ ଲାଗୁଛେ, ହଁ। ସେତାର ଫଟୋ ନା ମିଲିଯିବା? ମିଲିଯିବା। ଆଚ୍ଛା। ଆଉ ଯେନ୍ ସବୁଥିର ଫଟୋ ବୋଲଛନ୍, ସବୁଥିର ଫଟୋ ପଠେଇ ନା ହେବା। ମାନେ ଠାକୁର ଭାଇ ପୁରା ବିଜି ରହୁଛନ୍। ପଠେଇ ନା ହେବା। ମାନେ ସବୁ କାମ ବି ଦେଖୁଛନ୍, ଘରେ କଷ୍ଟମର ବି ରହୁଛନ୍, ତ ସମସ୍ତଙ୍କୁ ରିପ୍ଲାଏ ଦେବାଟା ଟିକେ ଅସୁବିଧା ହଉଛେ। ନା ହେବା। ଟିକେ ଆପଣ ମାନେ ବୁଝବାକେ ଚେଷ୍ଟା କରୁନ୍। କାଁ ହେଲା ଯେ ଠାକୁର ଭାଇ ଇଟା କମ୍ପ୍ୟୁଟର ହିସାବେ କାମ ନାଇଁ କରବାର୍, ସବୁ କିଛି ମ୍ୟାନୁଆଲି ହିସାବେ କରୁଛନ୍, ନାଇଁ କେଁ? ତ ଭିଡିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। ଠାକୁର ଭାଇ, ଆମେ ଏକା ସାଙ୍ଗେ ଭିଡିଓକେ ଏଣ୍ଡ କର୍ମା। ଏକ, ଦୁଇ, ତିନ, ଜୁହାର, ନମସ୍କାର, ବାଏ ବାଏ।